ଜୁହାର, ମୁଇଁ ଆଶୁତୋଷ ମହାପାତ୍ର, କୁଶଲ ଷ୍ଟଡି ସେଣ୍ଟରର ଆଉ ଗୁଟେ ବ୍ରାଣ୍ଡ ନ୍ୟୁ ଏପିସୋଡକେ ଆପଣ ମାନଙ୍କୁ ସ୍ୱାଗତ କରୁଛେଁ। 19 ସେପ୍ଟେମ୍ବରର କରେଣ୍ଟ ଆଫେୟାର, ଫ୍ରାଇଡେ ଦିନ, ଶୁକ୍ରବାର ଦିନଟା ଆମେ ଦେଖବାର୍ ଲାଗି ଯାଉଁ ଆଜି। ଆଉ କରେଣ୍ଟ ଆଫେୟାରର ଇମ୍ପୋର୍ଟାନ୍ସ ଯେହେତୁ ଆମେ ସଭେ ଜାନିଛୁଁ, ତ କରେଣ୍ଟ ଆଫେୟାରର ରିଗରିୟସ ପ୍ରିପାରେସନ ଲାଗି ଆମେ ବାରମ୍ବାର କହି ଆସିଛୁଁ କି ଇ ଯେନ୍ କରେଣ୍ଟ ଆଫେୟାର ଅଛେ, ସେ କରେଣ୍ଟ ଆଫେୟାରର ନୋଟ୍ସ, ଡେଲି 10 କ୍ୱେଶ୍ଚନ୍ସ, ଯେନ୍ଟା ସଲଭ ହେବାର ଦରକାର ହେ, ତ ଦରକାର ହେ। ତାର ଏକ୍ସଟ୍ରା ଇନଫରମେସନ ଯେନ୍ଟା ଭିଡିଓରେ କୁହା ହଉଛେ, ସେ ଏକ୍ସଟ୍ରା ଇନଫରମେସନ ମାନଙ୍କୁ ଗୁଟେ ନୋଟ୍ସ, ଗୁଟେ ପର୍ଟିକୁଲାର କରେଣ୍ଟ ଆଫେୟାରର ନୋଟ ବୁକ୍ କପି କରି କରି ହେନ ନୋଟ ଡାଉନ କରି କରି ରଖବାର କଥା ହେ। ତାର କିଛି ଅଲ୍ଟରନେଟିଭ ନାଇଁ ନ ପିଲେ। ଏତ୍କି ହେଲା ପରେ ବି ଆମେ ଖାଲି ଏଲିମିନେଟ କରି ପାରମା ଯେ ଆମେ କମ୍ପିଟିସନରେ କରେଣ୍ଟ ଆଫେୟାର ଯେନ୍ଟା ଆମକୁ ଟଫ୍ କମ୍ପିଟିସନ ଦଉଛେ, ସେ କମ୍ପିଟିସନରେ ଆମେ ୱିନ୍ କରି ଯିବାର ଆଶା ଆମକୁ ଦିଶି ପାରେ। ବଟ୍ ଆମେ କରେଣ୍ଟ ଆଫେୟାରରେ ଏତ୍କି କଲା ପରେ ପୁରା ମାହିର ହେଇଯିମା, ହେନ୍ତା ନାଇଁ ସେ। ମାହିର ହେବାର ଲାଗି ନ୍ୟୁଜ ପେପର ପଢବାର ଛଡା ଅଲଗା କିଛି ଅଲ୍ଟରନେଟିଭ ନାଇଁ ନ। ଆମକୁ video, PDF, short notes, short video, shorts, reels, ଏଇଟା ମାନେ କିଛି ବି କାମ ନାଇଁ ଦିଏ, ଠିକ୍ ହେ। ତ ଦେନ୍ ଯାଉଁ ଆମେ 19 ସେପ୍ଟେମ୍ବରର କରେଣ୍ଟ ଆଫେୟାର ଦେଖବାର ଲାଗି। Question number 1. Which Indian bank app ranked third globally in maximum banking app downloads? World wide ଯେତେ ବ୍ୟାଙ୍କିଂ ଆପ୍ ଡାଉନଲୋଡ ହେସି, ହେଥିରେ ଇଣ୍ଡିଆର ଗୁଟେ ବ୍ୟାଙ୍କ ଆପ୍ ଆଉଥିଲା ୟୋନୋ, ଆଉ ସେ ୟୋନୋଟା ଯେନ୍ଟା ହେଟା SBI ର ବ୍ୟାଙ୍କ ଆପ୍ ହେ। ଇତାର ଫୁଲ ଫର୍ମ ଯଦି ଆମେ ନାଇଁ ଜାନି ତ ଲେଖିକରି ରଖିଦେଇଥାଉଁ, You Only Need One is the full form of YONO by SBI. E third ରାଙ୍କରେ ଥିଲା। କୋଟାକ ମହିନ୍ଦ୍ରା ବ୍ୟାଙ୍କ, କୋଟାକ ମହିନ୍ଦ୍ରା ବ୍ୟାଙ୍କ ରିସେଣ୍ଟଲି ଗୁଟେ ଆପଟେ ଲଞ୍ଚ କଲା। କୋଟାକ ମହିନ୍ଦ୍ରା ବ୍ୟାଙ୍କ ଗୁଟେ ଇଣ୍ଡିଆନ ପ୍ରାଇଭେଟ ସେକ୍ଟର ବ୍ୟାଙ୍କ ହେ। କୋଟାକ ମହିନ୍ଦ୍ରା ବ୍ୟାଙ୍କ ସେକେଣ୍ଡ ସ୍କେଡ୍ୟୁଲରେ RBI ର ଆଏସି। ଆଉ ସେ ଯେନ୍ ବ୍ୟାଙ୍କ, କୋଟାକ ମହିନ୍ଦ୍ରା ବ୍ୟାଙ୍କ, ସେ ଗୁଟେ ଆପଟେ ଲଞ୍ଚ କଲା, କୋଟାକ 811। ଏଡ୍ ଫେଡ୍ ତ ଦେଖାସି, ସେ ହିରୋ କାଣା ହେ ଯେ ତାର ନାଁ ତ ମତେ ସୋର ନି ନ। ବାକି ରେଲୱେ ଷ୍ଟେସନରେ ସେ ମୁରୁଖ ବାଲା ହିରୋଇନ ଯେନ୍ ଅଛେ, ତାର ସାଙ୍ଗେ ଗୁଟେ ଏଡ୍ଟେ ଥିଲା, ସୋର କର। ଆଉ ଯଦି କ୍ରିକେଟ ବ୍ରିକେଟ ଦେଖୁଥିବା ବେଲେ ତ ଏଇ ସବୁ ଜିନିଷରେ ଆମକୁ ସୋର ପଡବା କି କୋଟାକ ମହିନ୍ଦ୍ରାର 811 ଯେନ୍ଟା ରେଲୱେ ଷ୍ଟେସନରେ ଏଡ୍ଟେ ଥିଲା, ସେ ଆପଟା ଗ୍ଲୋବାଲି 3 ନମ୍ବର ରାଙ୍କରେ ଇହାଦେ ପଲେଇ ଆଇଛେ। ଆଉ ଟୋଟାଲ ନମ୍ବର ଅଫ ଡାଉନଲୋଡ ଯଦି ଦେଖମା ବେଲେ 16 ମିଲିୟନ ଡାଉନଲୋଡ ଗ୍ଲୋବାଲି ହେଇଛେ। କେନ୍ଟା? କୋଟାକ 811 ବାଲା ଆପର। RBI ଇତାକେ ମଝିରେ ରେଷ୍ଟ୍ରିକ୍ଟ ବି କରିଥିଲା। ଫେବୃଆରୀ 2025 ରେ RBI ର ନୋଟିଫିକେସନ ଆଇଥିଲା, କୋଟାକ ତାର ଡିଜିଟାଲ ପ୍ରଡକ୍ଟକେ ବିକି କରି ଲୋକକୁ ଲୋଭ ଦେଖଉଛେ ଆଉ ଆକାଉଣ୍ଟ ବହୁତ ଅଧିକା ଖୁଲୁଛେ। ଆକାଉଣ୍ଟ ଖୁଲବାର ରେଷ୍ଟ୍ରିକ୍ସନ ଥିବାର ସତ୍ତ୍ୱେ ବି ସେ 16 ମିଲିୟନ ବ୍ୟାଙ୍କିଂ ଆପ୍ ଡାଉନଲୋଡ ଭିତରକେ ଢୁକି ଯାଇଛେ। ଠିକ୍ ହେ। ଦେନ୍ question number 2, Manish Mundra. Manish Mundra recently seen in news is a, Manish Mundra, ଦେଖ, ମନୀଷ ମୁଣ୍ଡ୍ରା ଗୁଟେ ବହିଟେ ଲେଖଲେ, ସେ ବହିର ନାଁ ଥିଲା ୱାଇଲ୍ଡ ଆଫ୍ରିକା। ୱାଇଲ୍ଡ ଆଫ୍ରିକା। ଆଉ ୱାଇଲ୍ଡ ଆଫ୍ରିକାଟା କାଣା ହେ? ଗୁଟେ କଫି ଟେବଲ ବୁକ୍ ହେ। କଫି ଟେବଲ ବୁକ୍ ବେଲେ କଫି ଟେବଲ ବୁକ୍ ମାନକୁ କାଣା ଥିସି? ଖାଲି ପିକ୍ଟୋରିଆଲ ରିପ୍ରେଜେଣ୍ଟେସନ ଥିସି, ପିକ୍ଟୋରିଆଲ ରିପ୍ରେଜେଣ୍ଟେସନ ଥିସି। କାଏଁ ଯେ କଫି ପିଲା ବେଲେ ମୁଇଁ ଯେନ୍ ବହି ଟେବୁଲ ଉପରେ ଥୁଆ ହେଇଥିସି, ସେଟାକେ ଉଲ୍ଟେଇ କରି ଜଷ୍ଟ ଓଭରଲୁକ୍ କରି ପାରମି। ତ ଫଟୋରେ ମୁଇଁ ଯାହା ସେ ବହିର କଣ୍ଟେଣ୍ଟ ଦେଖାମି, ବହୁତ ଅଧିକା ଟେକ୍ସଟ ନାଇଁ ଥାଏ, ଟେକ୍ସଟ ଥିଲେ ବି ବହୁତ ବଡ ବଡ ରାଇଟିଂରେ ଟେକ୍ସଟ ଥିସି। ତ Wild Africa Through My Lens, Wild Africa Through My Lens ବୋଲି ଗୁଟେ କଫି ଟେବଲ ବୁକଟେ ପବ୍ଲିଶ କଲେ ମନୀଷ ମୁନ୍ଦ୍ରା। ଆଉ ସେ ଗୁଟେ ଇ ଅପସନର ହିସାବେ ତ ତାକର ଯେନ୍ ପ୍ରଫେସନ ଦେଇଛେ ହେ ୱାଇଲ୍ଡ ଲାଇଫ ଫଟୋଗ୍ରାଫର ହିଁ ହେ, ବଟ୍ ବହୁତ ଫେମସ ଫିଲ୍ମ ଯେନ୍ଟା ମସାନ ଆଏଲା, ସେ ମସାନର ଆକ୍ଟିଂର କ୍ୱାଲିଟି ଦେଖେଇ କରି କଟରିନା କୈଫ ବାଗି ହିରୋଇନକେ ବିହା ହେଇଦେଲେ କିଏ? ଆମର ଭିକି କୌଶଲ। ଭିକି କୌଶଲ, ଆଉ ଭଲ ଆକ୍ଟର ବି ହେ। ତ ସେ ମସାନର ଡାଇରେକ୍ଟର ଯିଏ, ସେ ଡାଇରେକ୍ଟରର ନାଁ ବି ମନୀଷ ମୁନ୍ଦ୍ରା ହିଁ ହେ। ଠିକ୍ ହେ, ଇ ଗୁଟେ ପର୍ସନ ଏକା ହେ, ସେ ୱାଇଲ୍ଡ ଲାଇଫ ଫଟୋଗ୍ରାଫର ବି ହେ, ଆଉ ଫିଲ୍ମ, ସରି, ଡାଇରେକ୍ଟର ବୋଇଲେ ପ୍ରଡ୍ୟୁସର, ଫିଲ୍ମ ପ୍ରଡ୍ୟୁସର, ଜାନା ମାନା ବଲିଉଡ ଫିଲ୍ମ ପ୍ରଡ୍ୟୁସର ଯିଏ, ସେ ମନୀଷ ମୁନ୍ଦ୍ରା ହେ। ଠିକ୍ ହେ, ଦେନ୍ question number 3, the scheme for orphaned child, Anbu Karangal, Anbu Karangal was launched by which state government? ନାଁ ଦେଖିଲେ ତ ଜନା ପଡୁଛେ କି ସାଉଥ ଇଣ୍ଡିଆନ ଷ୍ଟେଟ ଗଭର୍ଣ୍ଣମେଣ୍ଟ ଏକା ହେଇଥିବା, ତେଲୁଗୁ ତାମିଲ ଟାଇପର ନାଁ ହେ। Anbu Karangal was not launched by Tamil Nadu. ତାମିଲନାଡୁର CM କିଏ? ନାଇଁ, M.K. Stalin. M.K. Stalin launch କଲେ ଅର୍ଫାନ ଚାଇଲ୍ଡ ମାନଙ୍କର ଫେସିଲିଟିର ଲାଗି। ସବୁ ଚିଲଡ୍ରେନ ଯେନ୍ଟା ମାସକ 2000 ଟଙ୍କା ଲେଖା ପାଇବେ, till 18 years, till 18 years, till attainment of 18 years of their age, monthly 2000 rupees ଲେଖା ସବୁ ଅର୍ଫାନ ଚାଇଲ୍ଡ କେ ଦିଆ ହେବା ବୋଲିକରି ତାମିଲନାଡୁର ଗୁଟେ ସ୍କିମ ଲଞ୍ଚ ହେଲା, ସେଟା ହଉଛେ ଅନବୁ କରଙ୍ଗଲ। ଠିକ ହେ। Then question number 4, which of the following is called benchmark rate of central banks all around the world? Central bank ବେଲେ କାଣା? ଯେନ୍ ବି ଇକୋନୋମିରେ, ଏବେ ଇଣ୍ଡିଆ ଗୁଟେ ଇକୋନୋମି ହେ, ଚାଇନା ଗୁଟେ ଇକୋନୋମି ହେ, USA ଗୁଟେ ଇକୋନୋମି ହେ, ଲେଟ ଅସ୍ ଏଇ ତିନ୍ ଲୋକର କଥା ଏକା କହୁଁ। ତ ଇଣ୍ଡିଆର ସେଣ୍ଟ୍ରାଲ ବ୍ୟାଙ୍କ ଯିଏ ବି ଗୁଟେ କଣ୍ଟ୍ରି ଅର ଗୁଟେ ଇକୋନୋମି ଭିତରେ ତାର ଆମର ବ୍ୟାଙ୍କିଂ ସିଷ୍ଟମ କେ ଚଲାସି ପ୍ଲସ୍ ପଇସା କେ ପ୍ରିଣ୍ଟ କରାସି, ପଇସା କେ ପ୍ରିଣ୍ଟ କରାସି ଅର issuer of currency, issuer of currency ଯିଏ ହେ, ସେଟାକେ ସେଣ୍ଟ୍ରାଲ ବ୍ୟାଙ୍କ ବୋଲିକରି କହା ହେଇ ପାରବା। ସେ ସେଣ୍ଟ୍ରାଲ ବ୍ୟାଙ୍କଟା ବ୍ୟାଙ୍କର୍ସ ବ୍ୟାଙ୍କ ବି ହେ ଆଉ ବ୍ୟାଙ୍କ ଟୁ the government ବି ହେ। ତ ସେ ଯେନ୍ ସେଣ୍ଟ୍ରାଲ ବ୍ୟାଙ୍କ ଅଛେ, ଇଣ୍ଡିଆର ସେଣ୍ଟ୍ରାଲ ବ୍ୟାଙ୍କ କିଏ? RBI Hai, reserve bank of India. ଚାଇନାର central bank People's Bank of China. ଆମର USA ର ସେଣ୍ଟ୍ରାଲ ବ୍ୟାଙ୍କର ନାଁ federal reserve, federal reserve. USA ର ଡଲାର ଯେନ୍ ଅଛେ, ସେ ଡଲାରରେ ଫେଡେରାଲ ରିଜର୍ଭ ବୋଲି ଲେଖା ହେଇଥିସି, ଠିକ ହେ। ଆଉ ହେଟା ଗୁଟେ ଲିଗାଲ ଟେଣ୍ଡର ବୋଲି ବି ମେନସନ କରାହେଇଥିସି। ଆମର ଥିରେ ଲିଗାଲ ଟେଣ୍ଡର ବୁଝବାର ଲାଗି ଲୋକ ନାଇଁନ, ତ ଆମର ଥିରେ ଆମେ ଲିଗାଲ ଟେଣ୍ଡର କଥା ନାଇଁ ଲେଖୁ। ବାକି ଆମର ବି ହେନ୍ତା ଗୁଟେ ପ୍ରୋମିଜରୀ ନୋଟ ବୋଲି, ପ୍ରୋମିଜ ଗୁଟେ କେ ଲେଖା ହେଇଛେ କି ଇଣ୍ଡିଆର "I will pay the bearer the sum of" ଅମକା ରୁପିଜ, 100 ରୁପିଜର ନୋଟ କହିଲେ "the sum of 100 rupees" ବୋଲି ଇଣ୍ଡିଆର RBI ପ୍ରୋମିଜ କରିଥିସି ଲୋକକୁ। ତ ଇଥିର ଯେନ୍ ସେଣ୍ଟ୍ରାଲ ବ୍ୟାଙ୍କ ଅଛେ, ସେ ସେଣ୍ଟ୍ରାଲ ବ୍ୟାଙ୍କର ବେଞ୍ଚମାର୍କ ରେଟ ବୋଲି, ବେଞ୍ଚମାର୍କ ବେଲେ ହଉଛେ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ ଯେନ୍ଟା ବି, ଆଉ ସେ ବେଞ୍ଚମାର୍କ ରେଟ ବୋଲିକରି କାହାକେ କୁହା ହେସି ବୋଲି ପଚରୁଛେ। The term repo rate, repo rate or repurchase obligation ବୋଲିକରି କୁହା ହେଇ ପାରବା। ରିପରଚେଜ ଅବ୍ଲିଗେସନ ବୋଲି ତାର ଫୁଲ ଫର୍ମ କୁହା ହେଇ ପାରବା। ଏଇ ଯେନ୍ ରିପରଚେଜ ଅବ୍ଲିଗେସନ ଅଛେ, ଏଥିରେ ସବୁ ୟୁନିୟନ ବ୍ୟାଙ୍କ, ସବୁ ସେଣ୍ଟ୍ରାଲ ବ୍ୟାଙ୍କ, ସବୁ ଇକୋନୋମିର, ତାର ବ୍ୟାଙ୍କ ମାନଙ୍କୁ ଆଉ ତାର ଗଭର୍ଣ୍ଣମେଣ୍ଟ ମାନଙ୍କୁ, ୟୁନିୟନ ଆଣ୍ଡ ଷ୍ଟେଟ ଗଭର୍ଣ୍ଣମେଣ୍ଟ ମାନଙ୍କୁ, ସେ ମାନେ ଲୋନ ଦେଇ ପାରସନ୍ under this repo rate. Repo rate ବୋଇଲେ ହଉଛେ ଏନ୍ତା ଗୁଟେ ପରସେଣ୍ଟେଜର ଇଣ୍ଟରେଷ୍ଟ ରେଟ, ଯେନୁ କି ସେଣ୍ଟ୍ରାଲ ବ୍ୟାଙ୍କରୁ ବ୍ୟାଙ୍କ ମାନେ ଲୋନ ନେସନ୍। ଆଉ ବ୍ୟାଙ୍କ ମାନେ ଯଦି ତାକର ଏକ୍ସଟ୍ରା ପଇସା ସେଣ୍ଟ୍ରାଲ ବ୍ୟାଙ୍କରେ ରଖବେ, ସେଟାକେ ରିଭର୍ସ ରେପୋ ରେଟ ବୋଲିକରି କୁହାହେସି। ତ ଏତ୍କି ଆମେ ଇକୋନୋମି ପଢଲା ବେଲକେ ଅଲରେଡି ପଢିଥିମା ମନି ବ୍ୟାଙ୍କିଂ ଫାଇନାନ୍ସ ବାଲା ଚାପ୍ଟରରେ। ତ ରେପୋ ରେଟ କେ ହିଁ ବେଞ୍ଚମାର୍କ ରେଟ ବୋଲି କୁହାହେସି ସବୁ ସେଣ୍ଟ୍ରାଲ ବ୍ୟାଙ୍କର। ନ୍ୟୁଜରେ କେନ୍ତା କରି ହେଲା, USA ର ଫେଡେରାଲ ରିଜର୍ଭ ଯେନ୍ଟା ସେ କମେଇ ଦେଇଛେ 0.25 rupee or 25 basis point or 0.25% repo rate ରେ। ଆଉ ଏବେ ତକ୍ ସେ ରେପୋ ରେଟ କେ 4.00 କେ ଧରି କରି ପଲେଇ ଆଇଛେ। ଆଗରୁ ତ 4.50 ଥିଲା, ଏବେ 4.00 କେ ଧରି କରି ପଲେଇ ଆଇଛେ। କମେଇଛେ ମିନ୍ସ ସେଣ୍ଟ୍ରାଲ ବ୍ୟାଙ୍କ କାଣା ଚାହୁଁଛେ, ବ୍ୟାଙ୍କ ବାଲେ ବହୁତ ଅଧିକା ଲୋନ ନଉନ ମୋରନୁ, ଆଉ ବ୍ୟାଙ୍କରୁ ଲୋନ ଲୋକମାନେ ନଉନ, ଆଉ ଇକୋନୋମି କେ ପଇସା ଇଞ୍ଜେକ୍ଟ ହଉ, ଇକୋନୋମିରେ ମନି ସପ୍ଲାଏ ବଢୁ ବୋଲିକରି ସେ ଚାହୁଁଛେ, ଏଟା ବୋଲିକରି କୁହା ହେଇପାରବା। ଏଥିର ଲାଗି ଯଦି ମନି ସପ୍ଲାଏ କେ ଭଲସେ କଣ୍ଟ୍ରୋଲ କରି ପାରଲା ଗୁଟେ ସେଣ୍ଟ୍ରାଲ ବ୍ୟାଙ୍କଟେ ବୋଇଲେ ତାର ନୁ ଆଉ ବଡ ଜିନିଷ କିଛି ନାଇଁ ନ, କାଏଁ ଯେ ସେଣ୍ଟ୍ରାଲ ବ୍ୟାଙ୍କର କାମ ଏକା ହେ ଇନଫ୍ଲେସନ କେ କଣ୍ଟ୍ରୋଲରେ ରଖବାରଟା। ଇନଫ୍ଲେସନ ଯଦି ବଢି ବଢି ଯାଉଛେ ବୋଇଲେ ଲୋକକୁ ବ୍ୟାଙ୍କିଂ ସିଷ୍ଟମର ପ୍ରତି ବିଶ୍ୱାସ ଉଠିଯିବା। ଆଉ ସତୋଷି ନାକାମୋଟୋ ବାଗିର ଯେନ୍ ଗୁଟେ ଗୁଟେ ଲୋକ ଅଛନ୍, ସେମାନେ ବିଟକଏନ ବାହାର କଲା ବାଗିର ଆଉ କିଛି କିଛି କଏନ, ମାନେ ଅମକା କଏନ, ଢିମକା କଏନ, ଚାନ୍ଦି କଏନ ଆଉ ବଗ କଏନ ବାହାର କରି ଦେବେ। ତ ହେଟା ଯଦି ବାହାରୁଛେ ବେଲେ ଗଭର୍ଣ୍ଣମେଣ୍ଟ ଅର ଇକୋନୋମି ରିସ୍କ କେ ପଲେଇ ଆଉଛେ। ଗଭର୍ଣ୍ଣମେଣ୍ଟ ଯଦି ମନିଟର ନାଇଁ କରି ପାରବାର, ଗଭର୍ଣ୍ଣମେଣ୍ଟ ଯଦି କଣ୍ଟ୍ରୋଲ ନାଇଁ କରି ପାରବାର ଇକୋନୋମି କେ, ବେଲେ ଏଟା ସବୁକରନୁ ବଡ ଫେଲିୟର ହେଇଯିବା ଗଭର୍ଣ୍ଣମେଣ୍ଟର। ତ ସେଣ୍ଟ୍ରାଲ ବ୍ୟାଙ୍କର ବହୁତ ଅଧିକା ରେସ୍ପନ୍ସିବିଲିଟି ଥିସି, ଆଉ ତାର ଯେନ୍ ବେଞ୍ଚମାର୍କ ରେଟ ଅର ଇମ୍ପୋର୍ଟାଣ୍ଟ ରେଟ ଗୁଟେ ରେପୋ ରେଟ ଏ। ଠିକ ହେ। Then question number 5, the AI robot named what, designed for uncrewed test flight for Gaganyaan mission? ଇଣ୍ଡିଆର ଗଗନୟାନ ମିଶନ ଯେନ୍ଟା ଅଛେ, ସେ ଗଗନୟାନ ମିଶନର ଲାଗି ଟେଷ୍ଟ ଫ୍ଲାଇଟ ଟେ ରେଡି କରାହେଇଛେ, ଯେନ୍ ଟେଷ୍ଟ ଫ୍ଲାଇଟ କି ଗୁଟେ କ୍ୟାପସୁଲ ଟେ ଅଛେ, ସେ କ୍ୟାପସୁଲ କେ ରକେଟ ରେ ବାନ୍ଧି କରି ଉପର କେ ଛଡ଼ା ହେବା। ସେ କ୍ୟାପସୁଲ ଭିତରେ ଆମେ ଟେଷ୍ଟ କରୁଛୁଁ, ଆମେ ସେ କ୍ୟାପସୁଲ ଟା ଭଲସେ ବନେଇ ପାରିଛୁଁ କି ନାଇଁ, ହେଟାକେ ଜାନବାର ଲାଗି ଚାହୁଁଛୁଁ। ତ ସେ କ୍ୟାପସୁଲ ଟାକେ ଆମର ପଠା ହେବା କେନକେ? ଉପରକେ, ଆଉ ଆର୍ଥ ରୁ or lower earth orbit or LEO orbit ବୋଲି ବି କୁହା ହେସି। ସେ ଲୋଅର ଆର୍ଥ ଅରବିଟ ର 400 କିଲୋମିଟର ର ରେଞ୍ଜ କେ, 400 କିଲୋମିଟର ର ରେଞ୍ଜ କେ 3 ଦିନର ଲାଗି ପଠା ହେବା। କେନକେ? ଆମର ଗୁଟେ କ୍ୟାପସୁଲ କେ, ଯେନ୍ କ୍ୟାପସୁଲ କେ ଇଣ୍ଡିଆର ଗଗନୟାନ ମିଶନ ରେ ୟୁଜ ହେବାର ଲାଗି ଆମେ ବନେଇଛୁ। ଆଉ ସେଥିରେ ଗୁଟେ AI powered robot ଅର ଗୁଟେ ହାଫ ହ୍ୟୁମାନଏଡ ରୋବୋଟ ବୋଲିକରି କୁହା ହେଇ ପାରବା। ହାଫ ହ୍ୟୁମାନଏଡ ରୋବୋଟ, ତାର ଖାଲି ବଡି ଅଧା ତକ ଅଛେ। ସେ ଅଧା ବାଲା ହ୍ୟୁମାନଏଡ ରୋବୋଟ କାଣା କରବା କି, ସେ ଉପରର ଯାହା ସବୁ ପ୍ରୋବ୍ଲେମ ହଉଛେ, ଯାହା ସବୁ ରିଅଲ ଲାଇଫ ସିମୁଲେସନ ଅଛେ, ସେ ରିଅଲ ଲାଇଫ ସିମୁଲେସନ କାଣା ଭାଇବ୍ରେସନ ହେଲା, କେନୁ ବହୁତ ଅଧିକା ହିଟ ଅର ବହୁତ ଅଧିକା ଟେମ୍ପରେଚର ବଢଲା, କେନୁ ତାକେ ଗ୍ରାଭିଟି ଫିଲ ହେଲା, କେନୁ ସେ ପୁଲ ହେଲା, କେନୁ ସେ ପୁଶ ହେଲା, ଅର ଆର୍ଥ ର ଅରବିଟ ରୁ କେନୁ ବାହାରିଲା ବାଗିର ଲାଗଲା, ଥ୍ରଷ୍ଟର ଅନ୍ କରବାର ଲାଗି ପଡଲା। ତ ଇ ସବୁ ଜିନିଷ କେ ନୋଟ ଡାଉନ କରି କରି ସେ ରିଟର୍ନ ପଲେଇ ଆଇବା। ଆଉ ସେ ଯେନ୍ ଇନପୁଟ ଦେବା, ସେ ଇନପୁଟ କେ ୟୁଜ କରି କରି ଆମେ ଗଗନୟାନ ମିଶନ ରେ ଆମର କ୍ରିୟୁଡ ମିଶନ ଯେନ୍ଟା ଗଗନୟାନ ର ଆଷ୍ଟ୍ରୋନଟ ମାନକୁ ପଠାଇବା। ଫାର୍ଷ୍ଟ ଟାଇମ ର ଲାଗି ଗଗନୟାନ ଅର ଇଣ୍ଡିଆ ର ଆଷ୍ଟ୍ରୋନଟ ଅର ମ୍ୟାନ୍ଡ ଫ୍ଲାଇଟ ଯିବାର ଲାଗି ଯାଉଛେ। ଆଉ ସେ ମ୍ୟାନ୍ଡ ଫ୍ଲାଇଟ ର ଯେନ୍ ଆଷ୍ଟ୍ରୋନଟ ଅଛନ୍, ସେମାନଙ୍କୁ ବ୍ୟୋମନଟ୍ସ ବୋଲି ବି କୁହା ହଉଛେ। ବ୍ୟୋମନଟ୍ସ ବୋଲି ବି ନାଁ ଦିଆ ହେଇଛେ। ତ ଇ ଟର୍ମ ବି ଇମ୍ପୋର୍ଟାଣ୍ଟ ହେ। ଆଜିର ଡେଟ ରେ ମୋଦି ଆଜ୍ଞା ଭାଷଣ ରେ କହୁଛନ୍, ମିନ୍ସ ଏଟା ପଡବାର ଚାନ୍ସ ବହୁତ ଅଧିକା ଅଛେ। ବ୍ୟୋମନଟ ଆଉ AI robot ଯେନ୍ଟା ଅଛେ, ସେ ହେଲ୍ପ କରବା ଇ ବ୍ୟୋମନଟ ମାନକୁ, ଏଥିର ଲାଗି ତାର ନାଁ ଦିଆ ହେଇଛେ ବ୍ୟୋମ ମିତ୍ର, ବ୍ୟୋମ ମିତ୍ର। ଠିକ ହେ। Then question number 6, what is the function of a ion chromatograph? Ion chromatograph ର ଫଙ୍କସନ କାଣା ହେ ବୋଲି ପଚରୁଛେ। ସାଇନ୍ସ ଆଣ୍ଡ ଟେକ୍ନୋଲୋଜି ର କ୍ୱେଶ୍ଚନ ହେ। ଆଉ ସାଇନ୍ସ ଆଣ୍ଡ ଟେକ୍ନୋଲୋଜି ରେ କ୍ରୋମାଟୋଗ୍ରାଫି, ଯେନ୍ଟା କ୍ରୋମାଟୋଗ୍ରାଫି, ଆୟନ ବାଲା କ୍ରୋମାଟୋଗ୍ରାଫି ଅର ଆୟନ କ୍ରୋମାଟୋଗ୍ରାଫି ଯେନ୍ ପ୍ରୋସେସ ଅଛେ, ସେଥିରେ କାଣା ହେସି, ଯେକୌଣସି ଗୁଟେ ସାମ୍ପଲ ଦିଆ ହେଇଛେ, ସେ ସାମ୍ପଲ ସ୍ପେସ ରୁ ଅର ସେ ସାମ୍ପଲ ରୁ ଆୟନ କେ ସେପାରେଟ ଯଦି କରା ହଉଛେ କେନ୍ ଗୁଟେ ପ୍ରୋସେସ ରେ, ବେଲେ ତାକେ ଆୟନ କ୍ରୋମାଟୋଗ୍ରାଫି ବୋଲି କୁହାହେସି। ଯେନ୍ ଡିଭାଇସ ୟୁଜ ହେସି, ସେ ଡିଭାଇସ କେ ଆୟନ କ୍ରୋମାଟୋଗ୍ରାଫ ବୋଲି କହେସନ୍। ଠିକ ହେ। ଦେନ୍ ଆୟନ ବେଲେ ଇଦର ପଜିଟିଭ ନହେଲେ ନେଗେଟିଭ ଚାର୍ଜ ପାର୍ଟିକଲ କେ ଆୟନ ବୋଲି କୁହାହେସି। Then question number 7, the Swagat FI, ସ୍ୱାଗତ FI, FI ର ଫୁଲ ଫର୍ମ ଇ କେସ ରେ ହଉଛେ, FI ର ଫୁଲ ଫର୍ମ ଫରେନ ଇନଭେଷ୍ଟମେଣ୍ଟ। FI ର ଫୁଲ ଫର୍ମ ଫରେନ ଇନଭେଷ୍ଟମେଣ୍ଟ, IGN, foreign investment ହେ। ଆଉ ସେ ଯେନ୍ ଫରେନ ଇନଭେଷ୍ଟମେଣ୍ଟ ଅଛେ, ସ୍ୱାଗତ ତାର ନାଁ ଲେଖା ହେଇଛେ, ସେ ଫରେନ ଇନଭେଷ୍ଟମେଣ୍ଟ ଟା କିଏ ଲଞ୍ଚ କଲା? ଇନଭେଷ୍ଟମେଣ୍ଟ ଯଦି ଲଞ୍ଚ କରୁଛେ ତ ମୋଷ୍ଟ ପ୍ରୋବାବଲି ଚାନ୍ସ ଅଛେ ତାର ରାଇଟ ଆନ୍ସର ହେବାର ସେବି। ଆଉ ଇ କ୍ୱେଶ୍ଚନ ର ରାଇଟ ଆନ୍ସର ବି ହେ ସେବି। ସେବି ର ଫୁଲ ଫର୍ମ ଯଦି କେହି ନାଇଁ ଜାନି ତ ଆମେ ଲେଖି କରି ରଖି ଦେଇଥିମା, ଯଦି ଜାନିଛୁ ବେଲେ ବି ଲେଖି କରି ରଖିଦେବାଟା ବେଟର ହେ। Securities and Exchange Board of India। କାଏଁ ଯେ ଏନ୍ତା ଅପସନ ଚାରଟା ଦେସି ଯେନ୍ତିରେ ଇଟା ପଚରାସି, ଆମର କ୍ୱେଶ୍ଚନ ପଚରାବା ଏକ୍ସାମିନର, ତ ଇ କ୍ୱେଶ୍ଚନ କେ ଦେଖି କରି ଆମର ଯେନ୍ ଏକ୍ସାମ ର ପିୟର ପ୍ରେସର ଥିବା, ସେ ପିୟର ପ୍ରେସର ରେ ଭୁଲ ହେଇଯିବାର ଚାନ୍ସ ଥିସି। ତ ବାରମ୍ବାର ଯଦି ଲେଖିଥିମା ଆମେ ତ ହେଟା ଭୁଲ ହେବାର ଆଉ ଚାନ୍ସ ନାଇଁ ନ। ଆମେ ଏକ୍ଜାକ୍ଟଲି ହେ ପଏଣ୍ଟ ରେ ଏକା ଆଙ୍କି ମାରି, ଆଙ୍କି ନାଇଁ, କ୍ଲିକ ମାରି କରି ଆମେ ଅନଲାଇନ ଏକ୍ସାମ ଦଉଥିମା। ତ ଯେନ୍ ନ କି ସିକ୍ୟୁରିଟିଜ ଆଣ୍ଡ ଏକ୍ସଚେଞ୍ଜ ବୋର୍ଡ, ଗୋଟେ ଜାଗାରେ Security and Exchange Board of India option ଦେଇଥିସି ପିଲେ, ତ ହେଟାକେ ଟିକେ ଧ୍ୟାନ କରି କରି ଆମକୁ ରଖବାର ଲାଗି। Then Securities and Exchange Board of India, SEBI, ସ୍ୱାଗତ FI ବୋଲି ଗୁଟେ ଫ୍ରେମୱାର୍କ ଟେ ଲଞ୍ଚ କରିଛେ। ଆଉ ସେ ସ୍ୱାଗତ FI ରେ ଫରେନ ଇନଭେଷ୍ଟର ମାନକୁ, ଯେନ୍ ଲୋ ରିସ୍କ ଫଣ୍ଡ ଅଛେ, ଲୋ ରିସ୍କ ଫଣ୍ଡ ଅଛେ, ଲୋ ରିସ୍କ ଫଣ୍ଡ ବୋଇଲେ ପେନସନ ଫଣ୍ଡ କେ ଲୋ ରିସ୍କ ଫଣ୍ଡ ବୋଲି କୁହାହେବା, ସୋଭରେନ ୱେଲ୍ଥ ଫଣ୍ଡ କେ ଲୋ ରିସ୍କ ଫଣ୍ଡ, ଗଭର୍ଣ୍ଣମେଣ୍ଟ ଇନଭେଷ୍ଟମେଣ୍ଟ କେ ଲୋ ରିସ୍କ ଫଣ୍ଡ। ତ ଇ ଯେନ୍ ଡିଜିଟାଲ ପୋର୍ଟାଲ ଅଛେ, ସେ ଡିଜିଟାଲ ପୋର୍ଟାଲ ରେ ଇ ଲୋ ରିସ୍କ ଫଣ୍ଡ ମାନକୁ ପ୍ରମୋଟ କରା ହଉଛେ। 10 ବରଷ ର ରେଜିଷ୍ଟ୍ରେସନ, 3 ଇୟର ର ସାଇକେଲ, ଏଟା ମାନେ ସବୁ ଡିଟେଲ ର ନ୍ୟୁଜ ଆର୍ଟିକଲ ରେ ଥିଲା। ଏଟା ବୋଧେ ଆମକୁ ଦରକାର ନାଇଁ ନ, ବଟ ଇକୋନୋମି କିମ୍ବା EPFO ବାଲା ଏକ୍ସାମ ରେ, ଇକୋନୋମି ସର୍ଭିସ ବାଲା ଏକ୍ସାମ ରେ, EPFO ବାଲା ଏକ୍ସାମ ର ଲାଗି ଯିଏ ପଢ଼ାପଢ଼ି କରୁଛନ୍, ଇ ସବୁ ବହୁତ ଇମ୍ପୋର୍ଟାଣ୍ଟ କରେଣ୍ଟ ଆଫେୟାର ହେ ତାକର ଲାଗି। ସ୍ୱାଗତ FI କେ ସର୍ଚ୍ଚ କରି କରି ଯେକୌଣସି ଗୁଟେ ଦ ହିନ୍ଦୁ ଅର ଇଣ୍ଡିଆନ ଏକ୍ସପ୍ରେସ ର ଯେନ୍ ବି ଆର୍ଟିକଲ ବାହାରୁଛେ, ଦ ହିନ୍ଦୁ ଅର ଇଣ୍ଡିଆନ ଏକ୍ସପ୍ରେସ ଯେନ୍ ବି ଆର୍ଟିକଲ ରେ ବାହାରୁଛେ, ସେଟାକେ ପଢ଼ବାର ଅଛେ। ଠିକ ହେ। Then question number 8, who of the following is called Hindu Bhushan? ମଝିରେ ହିନ୍ଦୁ ଭୂଷଣ ବୋଲି କରି କୁହା ହେଲା ଜଣେକେ, ଯାହାର ଲାଗି କି ଦ ଷ୍ଟାଚ୍ୟୁ ଅଫ ହିନ୍ଦୁ ଭୂଷଣ ମହାରାଷ୍ଟ୍ରରେ ଏଷ୍ଟାବ୍ଲିଶ କରାହେଲା, ଷ୍ଟେବଲ କରାହେଲା ଗୁଟେ 180 ଫିଟ ର ଷ୍ଟାଚ୍ୟୁ, ଯେନ୍ ଷ୍ଟାଚ୍ୟୁ କେ କି ଷ୍ଟାଚ୍ୟୁ ଅଫ ହିନ୍ଦୁ ଭୂଷଣ ବୋଲି କୁହାହେଲା। ସେ ହିନ୍ଦୁ ଭୂଷଣଟା କିଏ ବୋଲେ ପଚରିଛେ। ହିନ୍ଦୁ ଭୂଷଣ ହେଇଗଲେ ଛତ୍ରପତି ସମ୍ଭାଜୀ ମହାରାଜ, ଯେନ୍ଟା କି ଛାବା ଫିଲ୍ମରେ ଆମେ ଦେଖବାର ଲାଗି ପାଇଲା ଛତ୍ରପତି ସମ୍ଭାଜୀ ମହାରାଜ କାଣା ଏ ଆକ୍ଚୁଆଲି ଆଗ କା ଗୋଲା, ଠିକ ହେ। Then question number 9 is, South Korea share its border with? South Korea ଅଛେ କେନୁ? ଆମେ ଯେନ୍ ଜିଓଗ୍ରାଫି ପଢଲା, ଇଣ୍ଡିଆ, ଏଟା ଶ୍ରୀଲଙ୍କା, ଇଆଡ଼େ ଅଛେ ବାଂଲାଦେଶ, ଇଣ୍ଡିଆକେ ଲାଗିକରି Myanmar, Laos, Cambodia and Vietnam. Laos ଭିତରେ ଅଛେ କାମ୍ବୋଡିଆ ଆଣ୍ଡ ଇ ବର୍ଡରରେ ଅଛେ ଭିଏତନାମ, ଇନ ଅଛେ ଥାଇଲ୍ୟାଣ୍ଡ, ଇଆଡ଼େ ଅଛେ ଇଣ୍ଡୋନେସିଆନ ଆଇଲ୍ୟାଣ୍ଡ ସବୁ, ଇନ ଫିଲିପାଇନ୍ସ, ଏନ୍ତା ହେଇକରି କି ଉପରକେ ଟିକେ ଯଦି ଉଠମା ବେଲେ ଇ ଚାଇନାର ପେଟଟେ ଅଛେ। ସେ ଚାଇନାର ପେଟ ପାଖେ ଏନ୍ତା ଦୁଇଟା କଣ୍ଟ୍ରି ଲଟକି କରି ଅଛନ୍ ସାଉଥ ଚାଇନା ସିର ଭିତରେ। ଆଉ ସେ ଯେନ୍ ସାଉଥ ଚାଇନା ସିରେ ଗୁଟେ ଅଛେ ନର୍ଥ କୋରିଆ, ଗୁଟେ ଅଛେ ସାଉଥ କୋରିଆ। ଚାଇନାକେ ନର୍ଥ କୋରିଆ ବର୍ଡର କରିଛେ, ବଟ ସାଉଥ କୋରିଆ ବର୍ଡର ନାଇଁ କରି। ତ right answer is only North Koreaକେ ବର୍ଡର କରିଛେ ଯେନ୍ଟା, ସେଟା ସାଉଥ କୋରିଆ ବର୍ଡର କରିଛେ। ଅପସନରେ ଟିକେ କ୍ଲିକ କରି ପାରବା ଜିଓଗ୍ରାଫି ଯଦି ଟଫ କ୍ୱେଶ୍ଚନ ପକାମି ବୋଲବା, ସେଥିରେ North Korea and South China Sea ବୋଲି କରି କହିଦେବା। Yes, this is South China Sea. ଚାଇନାର ସାଉଥ ଆଡ଼କେ ଅଛେ, ସେ ସାଉଥ ଚାଇନା ସି ଭି ବର୍ଡର କରିଛେ କିଏ? ସାଉଥ କୋରିଆ, ଠିକ ହେ। Then question number 10, what is the name of Bihar's first female FIDE master? FIDE master ର ଗୁଟେ ଇଣ୍ଟରନ୍ୟାସନାଲ ଚେସ୍ ବାଲା ରାଙ୍କିଙ୍ଗ ହେ, ମାଷ୍ଟର, ଗ୍ରାଣ୍ଡ ମାଷ୍ଟର, ସୁପରଷ୍ଟାର, ଏନ୍ତା ଟାଇପର ରାଙ୍କ ଦିଆ ହେସି। ଫର୍ଷ୍ଟ ଟାଇମର ଲାଗି ଆୱାର ଷ୍ଟେଟ ଅଫ ବିହାର, ଯେନ୍ ବିହାର ଷ୍ଟେଟରେ ବହୁତ ଅଧିକା ଦୁଃଖରେ ଏକା ଲୋକ ବଚୁଛନ୍ ବୋଲି କୁହା ହେସି, ସେଥିରୁ ଗୁଟେ ଝିଅ ଗୁଟେ ବାହାରି କରି ଗଲେ, ତାକର ନାଁ ହଉଛେ ମରିୟମ ଫାତିମା, ମରିୟମ ଫାତିମା। ଆଉ ସେ ମରିୟମ ଫାତିମା ଯେନ୍ଟା ମୁଜାଫରପୁର ଡିଷ୍ଟ୍ରିକ୍ଟରୁ ବିଲଙ୍ଗ କରସନ୍, ମୁଜାଫରପୁର, ମିର୍ଜାପୁର ନାଇଁ ସେ ମୁଜାଫରପୁର, ମିର୍ଜାପୁର ୟୁପିରେ ଅଛେ, ମୁଜାଫରପୁର ଡିଷ୍ଟ୍ରିକ୍ଟରୁ ବିଲଙ୍ଗ କରସନ୍ କିଏ? ମରିୟମ ଫାତିମା ଅଫ ବିହାର, ଯିଏ କି ଫାଇଡ ରାଙ୍କିଙ୍ଗରେ ଫର୍ଷ୍ଟ ଟାଇମର ଲାଗି 2000 ପଏଣ୍ଟ କ୍ରସ କରିଛନ୍, 2000 ପଏଣ୍ଟ କ୍ରସ କରିଛନ୍। ଆଉ କେତେ ପଏଣ୍ଟ ହେଇଗଲେ ତାଙ୍କୁ ଗ୍ରାଣ୍ଡ ମାଷ୍ଟର ବୋଲିକରି ଭି କୁହା ହେଇଯିବା। ଯଦି ସେ 2800 ପଏଣ୍ଟ ତାକର କ୍ୟାଟେଗୋରୀରେ କ୍ରସ କରିଗଲେ ତାକର ଏଜରେ, ବୋଇଲେ ତାଙ୍କୁ ଗ୍ରାଣ୍ଡ ମାଷ୍ଟର ବୋଲି ଭି କୁହା ହେବା। ସେ ଷ୍ଟିଲ ସି is playing, ଠିକ ହେ। ତ ଏତେ ଆଜିର କରେଣ୍ଟ ଆଫେୟାର 19 ତାରିଖରଟା ଆମେ କମ୍ପ୍ଲିଟ କରିଦେଲା। 20 ତାରିଖର କରେଣ୍ଟ ଆଫେୟାର ଧରିକରି ଆମେ ଆଏମା ସଟରଡେ। ଠିକ ଅଛେ, ଧନ୍ୟବାଦ।